ସେ ନାଇଁ କହ, କେନ୍ତା ଦିଶୁଛେ ରେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ, ଖୁସି ଥିବେ। ଆମେ ଭଲ୍ ଅଛୁ, ଖୁସି ଅଛୁ। ତ ଫ୍ରେଣ୍ଡସ୍, ଗୋଟେ ନ୍ୟୁ ଫ୍ରେଶ୍ ଫ୍ରେଶ୍ ବ୍ଲଗ୍କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆପଣମାନେ ଜାଣିପାରୁଥିବେ ମୋର୍ ଭଏସ୍ କେନ୍ତା ଆସୁଛେ, ତ ବିଲକୁଲ ବି ଠିକ୍ ନାଇଁନ ମୋର୍ ଆବାଜଟା, ପୁରା ତଣ୍ଟି ବସି ଯାଇଛେ, ତ ସେଥିଲାଗି ମୁଇଁ ସ୍ପିଡ଼ ସ୍ପିଡ଼ କହିଦଉଛେ ଯେତେ ବି ପାରୁଛେ। ଆଉ ଏଇଟା ମାମୁଁ ଗାଁରେ ଅଛେ, ଆପଣମାନେ ତ ଜାଣିଛନ୍। ତ ଆଜିକା ମୁଇଁ ଯିମି ମା ଘରକେ। ତ ବାପା ଆସିଯାଇଛନ୍, ଏଇଟା ବରା ଟିକେ ଆନିଦେଇଛନ୍। ତ ଏଇଟା କିନି ବେଲୋ ବେଲି ଟାଇମ୍ ଏ, ମାନେ 4 ବଜେ ଆଡ଼େ ଏନ୍ତା। ସେ ନାଇଁ କହ, କେନ୍ତା ଦିଶୁଛେ ରେ। ଆଉ ଏଇଟା ଦେଖୁନ୍, ବାପା ସବୁ ଏଇଟା ବାନ୍ଧିଲେନ ବେଗ୍ ବୁଗା, ତ ଯିମୁ ଏଇଟା ମା ଘରକେ। ଆଉ ଡାଇରେକ୍ଟ ତ ମୁଇଁ ଆଇଥିଲି ଦଶହରା ମାସେ ମାମୁଁ ଗାଁକେ। ତ ଆପଣମାନେ ତ ଗଲା ଭିଡ଼ିଓରେ ଦେଖିଲେ, ଆଉ ବହୁତ ଜଣ ଭିଡ଼ିଓ ଦେନେ ଦେଖି ବହୁତ କମ୍ ଭ୍ୟୁ ଯାଇଛେ, ବହୁତ ଖରାପ ଲାଗଲା ମତେ। ତ ଏନ୍ତା ହିଁ ଲାଗ୍ସି, ବହୁତ ଖରାପ ଲାଗ୍ସି ଭ୍ୟୁ ଟିକେ ନାଇଁ ଯିବା ବେଲେ। ତ ଛାଡ଼ୁନ୍, ଯାର୍ ଇଚ୍ଛା ଯେନ୍ତା ଆଉ। ତ ଏଇଟା କିନି ବାହାରି ପଡ଼ଲୁ ଯିବାର୍ ଲାଗି। ଆଉ ଏଇଟା କିନି ମୋର୍ ବନି ବହୁତ ମନ୍ ଦୁଃଖ କରିଛେ। ସାହିବ୍ ଏଇଟା କିନି ବହୁତ ପିଟୁଥିଲା ମୋର୍ ବନିକେ, ଆଉ ବହୁତ ମାନେ କିନି ପୁରା ବହୁତ ପିଟୁଥିଲା, ସବୁବେଲେ ପିଟୁଥାଏ ନା ପୁରା, ମାନେ ମୋର୍ ମାଉସୀର୍ ଝିକେ। ତ ଏଇଟା କିନି ସେ ତାକେ ଖେଲି ବି ପଲାରେ ତୋର୍ ସାଙ୍ଗମାନଙ୍କର ନିକେ ବେଲେ ବି ନାଇଁ ଯାଉଥାଇ ସାହିକେ ଛାଡ଼ି କରି। ତ ବହୁତ ଦୁଷ୍ଟାମି କରୁଥିଲା ସାହିବ୍ ଏଟା ବି। ତ ଘର୍ ପୁରା ଛିନା ଲାଗିଯିବା ବୋଲି ମାମା ଘରେ ବି କେନ୍ତା ହେଇଯାଉଥିଲେ। ତ ଏଇଟା ବାହାରି ପଡ଼ଲୁ ଯିବାର୍ ଲାଗି ଆଉ ଭଲ୍ ତ ନାଇଁ ଲାଗେ। ବାକି କାଁ କରବ କହ, ମୋର୍ ମାଉସୀ ମାମା କିନି ରହି ଜାନିଛେ, ଫେର୍ ଗଲେ କେଭେ ହେବୁ ଏନ୍ତା କହୁଥିଲେ। ବାକି କିନି ଦେଖୁନ୍, ସବୁ ଆଡ଼ୁ ଫେର୍ ମାନେ ଟାଇମ୍କେ ମାନେ ମେକଅପ୍ କରବାର୍ ପଡ଼ବା। ତ ଇନୁ ବି କେତେ ଦିନ ରହେମି, ଫେର୍ ପଲାମି ମୁଇଁ ବି, ତ ସେଥିର୍ଲାଗି ବୋଲି ନାଇଁ ରହେଲି ନ। ଆଉ ଇଟା ବାପା କାଣା ଖାଇବ କେଁ କହ କହିଲେ, ବାକି ମତେ ତ ମନ୍ ନାଇଁ ଲାଗୁଥାଇ। ତ ଇଟା ସାହିବ୍ ଏଟା ବିରି ବରା ଇଟା ଖାଇମି କହେଲା, ତ ସେଇଟା ବିରି ବରା ତାକେ ଖୁଆଇଦେବେ। ଆଉ ମୁଇଁ ଟିକେ ଇନୁ ପଲେଇ ଆସିଲି ଲିପଷ୍ଟିକ୍ ଗୁଟେ ଘିନି, ବାକି ସେଥିର ଭିଡ଼ିଓଟା ମୁଇଁ ବନେଇ ନାଇଁ, କାଁ କରବେ କହୁନ୍। ତ ଇ ଟୁକରା ନୁ ଏକା, ଏଇଟା ଟୁକରା ନୁ ଏକା ଏଇଟା ଅଟକିଛୁଁ। ତ ଏଇଟା ମିକ୍ସଚର୍ ଟିକେ ଆଉ ମାନେ ଚୁଡ଼ା ମିକ୍ସଚର୍ ଆଉ ଏଇଟା କିନି ମିଞ୍ଚି ଟିକେ ନେଇଗଲୁ। ତ ଇନୁ କିନି ହୋଟେଲ୍ କିନି ବଢ଼ିଆ ପୁରା ବନାସନ୍, ମାନେ ସବୁ ଗଜା, ମାନେ ମିଠା ମୁଠି ସବୁ। ଆଉ କିନି ବହୁତ ବଢ଼ିଆ ସେ ଟୁକରା ନୁ କିନି ଟୁକରା ଛକରେ ବି ସବୁ କିଛି ମିଲି ଯାଏସି, ଏନ୍ତା ଷ୍ଟେସନାରୀ ସାମାନ ହଉ, ଜିନିଷ୍ ବି ହଉ। ତ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଘରକେ ପଲେଇ ଆସିଲୁ, ଏଇଟା ଟିକେ ପାନ୍ ତ ଆନିଛୁ, ଆଉ ଏଇଟା ଆଲୁ ଚପ୍ ଏନ୍ତା ସବୁ ଏଇଟା ଖାଇ ଖୁଆ ଦେମୁ। ତ ଫ୍ରେଣ୍ଡସ୍, ଆଉ ଏଇଟା ନେକ୍ସଟ ଡେ ମର୍ଣ୍ଣିଂର ଭିଡ଼ିଓ, ଆଉ ବହୁତ ଛୋଟ ଭିଡ଼ିଓ ହିଁ ହେବା, ବଟ୍ ଫେର୍ ବି କିନି ଭାବଲି କି ଚାଲ ଟିକେ ସେୟାର କରିଦେମି ବୋଲିକରି। ଆଉ ଭିଡ଼ିଓ ନାଇଁ ଛାଡ଼ଲେ ବି ନି ହୁଏନ। ତ ବେଲେ ସେଥିର୍ଲାଗି ବୋଲି ଛୋଟ ହଉ ବଡ଼ ହଉ ଟିକେ ଭିଡ଼ିଓ ଛାଡ଼ବାର୍କେ ପଡ଼୍ସି। ଏଇଟା ମୁଇଁ ଗାଧି ବୁଡ଼ି କରି ପୁରା ଫ୍ରେଶ୍ ହେଇଗଲି ନା। ମା ବନେଇଛେ ଆଜି ଇଟଲି, ଆଉ ଏଇଟା ଇଟଲି ଖାଇଦଉଛେ ମୁଇଁ, ସାହିବ୍ ଏଟା ତ ଖାଇ ସାରିଲାନ। ଆଉ ଇନକେ ଆଇଲେ କିନି ମୋର୍ ଟେନସନ୍ ନାଇଁ ପୁରା, ମୁଇଁ କିନି ଶୁଇଥିମି ବି, ସାହିବ୍ ଏଟା ଉଠିଲେ କିନି ମା ବାପା ତାକେ ପୁରା ଦେଖିଦେସନ୍। ଆଉ ଖୁଇ ପିଇ କରି ପୁରା ତାକେ ରଖିଦେସନ୍। ହଁ, ତ ଏଇଟା ମୁଇଁ ଖାଇଦଉଛେ ଇଟଲି ଆଉ ବାଦାମ ଚଟନି। ଦେଖୁନ୍, ବହୁତ ବଢ଼ିଆ ବନାସି ମା ବାଦାମ ଚଟନିଟା। ଆଉ ଏଇଟା ଦେଖୁନ୍, ସାହିବ୍ ଏଟା, ଏଇଟା ବାପା ମାଛ ନେଇ ଯାଉଥିଲେ ଆଜିକା, ତ ଏଇଟା ମୁଇଁ ବି ଯିମି କହେଲା, ତ ତାକେ ଟିକେ ଏଇଟା ବୁଲେଇ ଆନୁଛନ୍। ତ ଫ୍ରେଣ୍ଡସ୍, ଆଉ ଏଇଟା ଦେଖୁନ୍, ମା ଲାଗି ଏଇଟା ମାନେ ସବୁ ଗ୍ୟାସ୍ କହନ, ବାକି ମା ମାଛ ମାଂସ ନାଇଁ ଖାଏ, ସେଥିର୍ଲାଗି ଟିକେ ଛତି ଅନା ହେଇଥିଲା। ତ ଏଇଟା ମା ଛତି ଭଜା କରିଦେଇଛେ। ଆଉ ଏଇଟା ଦେଖୁନ୍ ଶାଗ୍ ଆଉ ଏଇଟା ଦାଏଲ୍ ଆଉ ଭାତ୍ ଆଉ ମାଛ ରନ୍ଧା ହଉଛେ। ବାପା ରାନ୍ଧି ବି ଦେଲେନ ମାଛ, ଦେଖୁନ୍ ଏଇଟା ଫୁଟୁଛେ। ଆଉ ବହୁତ ଟେଷ୍ଟି ପୁରା ଥିଲା ମାଛଟା, ଆଉ ବହୁତ ବଢ଼ିଆ ରାନ୍ଧସନ୍ ବାପା। ଆଉ ମତେ ନା ବହୁତ ଭଲ୍ ଲାଗ୍ସି ବାପାର ହାତ ମାଛଟା। ତ ଫ୍ରେଣ୍ଡସ୍, ଏଇଟା ଥିଲା ଛୋଟିଆ ବ୍ଲଗ୍, ଆଉ ଆପଣମାନଙ୍କୁ କେନ୍ତା ଲାଗଲା ପ୍ଲିଜ୍ କମେଣ୍ଟରେ ଟିକେ ବତାବେ। ଆଉ ପ୍ଲିଜ୍ ଭିଡ଼ିଓକେ ଟିକେ ଫାଷ୍ଟନୁ ଲାଷ୍ଟ ତକ୍ ଦେଖିବେ। ଆଉ ଏଇଟା ଦେଖୁନ୍, ମାମା ଦେଇଥିଲେ ମତେ ସେ ଟାଙ୍କୁ ଯେନ୍ ନିକେ, ତ ଆମର ଟାଙ୍କୁ ଯେନ୍ ପାଗିଥିସନ୍ ଗୁର୍‌ରେ, ସେଇଟା ଏକା। ତ ଏଇଟା ଆନିଛେଁ, ତ ବହୁତ ବଢ଼ିଆ ଲାଗୁଛେ, ଟିକେ ଟିକେ ବି ଖାଉଛେଁ। ତ ଆଉ କିଏ କିଏ ଖାଇଛନ୍ ଆମ୍ ଟାକୁଟା, ପ୍ଲିଜ୍ କମେଣ୍ଟରେ ବତାବେ। ତ ଆଶା କରୁଛେ କି ସମସ୍ତେ ପ୍ରାୟ ଖାଇଥିବେ ବୋଲିକରି। ଆଉ ଏଇଟା ମାମା ବନେଇଥିଲେ, ତ ଏନ୍ତା ପ୍ରାୟ ମାମା ସବୁ ଆଚାର ଉଚୁରି ସବୁ ବନେଇ ବୁନା ଦେସନ୍ ଆଉ। ଧୁଇଲି, ଆଉ ଭାଜିଲି। ଅଛି? ଅଛି? ଅଛି ନା? ଆଉ ମାମା ଆଡ଼େ କି ମୁଡ଼? କାଟି ନେଲି, କୁଟି କରି ନେଲି। ତ ଫ୍ରେଣ୍ଡସ୍, ଦେଖୁନ୍ ମାଛ ପୁରା ରେଡି ଆଉ ବହୁତ ଟେଷ୍ଟି ବି ଥିଲା, ବହୁତ ବଢ଼ିଆ ଲାଗୁଥିଲା। ତ ଫ୍ରେଣ୍ଡସ୍, ଏଇଟା ଥିଲା ଆଜିର ଛୋଟିଆ ବ୍ଲଗ୍। ଆଉ ଆପଣଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟରେ ବତାବେ। ଆଉ ଏନ୍ତା ହିଁ ଛୋଟ ଛୋଟ ବ୍ଲଗ୍ ହିଁ ଯିବା, ଆଉ ଏନ୍ତା ବି ମାନେ ଲଙ୍ଗ୍ ଭିଡ଼ିଓ ବନେଇ ନାଇଁ ହୁଏ, ମା ଘରକେ ଏନ୍ତି ବି ଆସିଛେଁ, ତ ବେଶୀ କରି ବ୍ଲଗ୍ ଆଡ଼କେ ଧ୍ୟାନ ଦେଇ ନାଇଁ ହୁଏ, ଆପଣମାନେ ତ ଜାନୁଥିବେ। ତ ଫେର୍ ବି କିନି ଛୋଟ ମୋଟ କରି ଆପଣମାନଙ୍କର ସାଙ୍ଗେ ସେୟାର କରମି ବ୍ଲଗ୍ ମାନେ। ତ ଫ୍ରେଣ୍ଡସ୍, ରହୁଛେଁ, ଟାଟା, ଲଭ୍ you all, take care. ଫିର୍ ମିଲମା ଗୁଟେ ନ୍ୟୁ ଆଉ ଫ୍ରେଶ୍ ଫ୍ରେଶ୍ ବ୍ଲଗ୍ ଥି।